ଭାବ ବଲେ ଯାଇଥିଲି ହସ୍ତିନା ଭୁବନ, ଆରେ ଭାବ ବଲେ ଯାଇଥିଲି ହସ୍ତିନା ଭୁବନ, ଅର୍ଜୁନ ରଥରେ ଭାବୁ ସାରଥି ହୋଇନ, ଆରେ ଭାବ ବଲେ ଭାଗିଥିଲି ବଲି ଦ୍ୱାରେ। ମାମୁଁ। ଓ! ମା, ଇଟା ସେ ବାବୁ କେଁ? ଇଟା ସେ ବାବୁ ରେ, ମା, ଇଟା ସେ ବାବୁ। ସତେ। ଇଟା ସେ ବାବୁ। ହେ। ହେ କି ବାପ ଧନ କଲା କେନ? ହଏ କି ଦୂତୀ ସୟନୀ। ମା, ତୁମେ କାଇଁ ହେଲା ଯେ ମତେ ଏତେ ରାତି ସ୍ମରଣା କଲ ବୋଲୁଛି? ଆଜି ଗୁଟେ ମୁଇଁ ବଡ଼ ବିପଦରେ ପଡ଼ିଛେଁ ଗୋ। ବିପଦରେ ପଡ଼ିଛି? ହଁ ସୟନୀ। କବାର ଅଛେ, କବାର ଅଛେ ଗୋ ମା। କବାର ଅଛେ? ହଏ। କାଇଁ କବାର ଅଛେ? ନାଇଁ ବୁଝିଲୁ? ଇ ଗଲା ଥର ଯେନ୍ ବନ୍ୟାଟେ ନି ହେଲା? ବନ୍ୟାଟେ ହେଲା? ହଏ ଗୋ, ବର୍ଷାଟେ ହେଲା ଯେନ୍। ହଁ, ହଁ, ହଁ। ସେ କାଁ ବୋଲସନ୍ ହେଟା କି? କି ଜାନା ମା କାଁ ବୋଲସନ୍ ଯେ? ଲଘୁଚାପ। ଲଘୁଚାପ। ସବୁ ଧାନ ଶୁଇ ପଡ଼ିଛେ। ସତେ? ହଁ, ଘା ଉଠାବୁ। ତୋତେ ଲାଜ ନାଇଁ ରେ ଗା। ନାଇଁ, ନାଇଁ, ତୁମେ ସତ୍ କଥା କହ, ମତେ କାଏଁ ହେଲା ଯେ ଡାକଲ? ସୟନୀ। ଆଜି ମୁଇଁ ଯେନ୍ଟା ଦେଖିଛେଁ, ଆର୍ ଯେନ୍ଟା ଲାଗୁଛେ, ମୁଇଁ ଆର୍ ନାଇଁ ରହିପାରନ, ବାଞ୍ଚି ମରିଯିମି ଭଲିଆ ଲାଗୁଛେ। ମାନେ? ଆଗୋ ମୁଇଁ ମହାନଦୀରେ ଭାସି ଯାଉଛେଁ। ସୁରିଆ, ଇଆଡ଼େ ସୁରିଆ। ଇ ପିଲା ପରେ ମହାନଦୀରେ ଭାସି ଯାଉଛେ, ପିଲାକେ ବାରମ୍ବାର ମନା କରୁଛେ। ହେ ନଦୀକେ ନେଇ ଯିବୁ ଗାଧି, ନେଇ ଯିବୁ ଗାଧି ବୋଲେ ମାନବାର ନି। ହେତେ ହେତେ ଉପରୁ ଦେଖ ତ ଫିକେ ଫିକେ ହେସି। କାଁ କରବୁ ରେ ମାଇ, ତାର୍ ମନ ହେଲା ଟାକୁଛେ କାଁ? ହେ ନଦୀକେ ନେଇ ଗାଧି ଯିବୁ ନା? ସୟନୀ। ହେଥିର୍ ଲାଗି ତମକେ ଡାକିଛେଁ। ମତେ ସେନୁ ଉଦ୍ଧାର କରବ କେଁ ବୋଲୁଛେଁ। ଆଚ୍ଛା, କହି ଦେଖ ତ। ଏଁ? କହ। କାଣା ହେଇଛେ ଜାଣିଛ? କାଣା ହେଇଛେ? ଦୁତିକା ଗୋ ସଜନୀ ରେ, ଦୁତିକା ଗୋ ମତେ ଆଣିଦେ ରାଧା ଚନ୍ଦ୍ର ମା। ଆଗୋ ଦୁତିକା ଗୋ ସଜନୀ ରେ, ମତେ ଆନି ଦେବୁ ତାର ନନ୍ଦ କେ। ରତ, ରତ। ଇ ପିଲା ଭେଲ୍ କୁଷ୍ଠ ହେଲେ। ହଁ। ତୁଇ କାଣା? ପିଲା ହଉଛେ କୃଷ୍ଣ ବାଲା, ମୁଇଁ କିଏ ଜାନିଛୁ? କିଏ? ମୁଇଁ ହଉଛେ କୃଷ୍ଣ ଟଂ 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 ଟଂ। ମା ଗୋ, ଟଂ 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 ଲାଗିଥିସି ନା ତୋରଟା? ହଁ। ବୋଲେ ତାର ତଲଟା? ହଁ। ମା। ହେ ବାବୁ ଯଦି ତାର ମାଇ ଲାଗି ପାଗଲ ହଉଛି, ହଁ। ମୁଇଁ ଇ ତାର ମାଉସୀ ଲାଗି ପାଗଲ ହେ। ନାରୀ, ତମେ ଦୁଇ ଜଣ ପରେ ଭାଇ ଭାଇ। କିଏ? ତମେ। ହେବା ଧର। ହେ ତାର ମାଇ ଲାଗି ପାଗଲ ହଉଛେ ଯେ ନି ହେଲା। ଆର୍ ମୁଇଁ ତାର ମାଝି ଲାଗି ବୋଇଲି, କାଁ ହେଲା? ମାଝି ଲାଗି ବୋଇଲୁ? ତାର ମାଉସୀ ଲାଗି। ତମର ଜାତକୁଲା ଠିକ୍ ନାଇଁ ନ। ମାଇନ୍ଡ ଠିକ୍ ନାଇଁ ନ। ହେଥିର୍ ଲାଗି ତ ତମକେ ଡାକିଛୁ ଗୋ। ଛି ରେ, ମତେ ହେନ୍ତା କଥା ମାନେ ନାଇଁ କହ ମା। ନାଇଁ। ଗୁଟେ ସଜନୀ ରେ, ଦୁତିକା ଗୋ, ସଜନୀ ରେ, ମତେ ଆଣି ଦେ ରାଧା ଚନ୍ଦ୍ର ମା। ସଜନୀ ରେ, ଦୁତିକା। ରତ ରେ, ରତ। ହିଆଡ଼େ ଦେଖୁଛୁ ଯେ, ହେ ଲୋକଟା ଶାଲ୍ ଉଢ଼ିଛେ। ହେଟା କେ ତୋର ମାଇ? ହେଟା ନାଇଁ ଦେଖବାର, ହେ ଲୋକ ମେଛା ଧରିଛେ ଯେ ନାଇଁ ଦେଖବାର। ଆଚ୍ଛା, ମେଛା ଧରିଛେ। ହେ ମେଛା ନାଇଁ ଧରବା, ହେଟା ତୋର ମାଇ କେ? ବୋଲେ ନାଇଁ ସେ। ଛିସ୍, କାହିଁ ଥିଲୁ ରେ? ହେତ୍ ତେରି। ଦୁତିକା ଗୋ, ସଜନୀ ରେ, ଦୁତି। ହେଟା ଦୁତି କେ? ହେଟା ବି ନାଇଁ ସେ। ମୋର ଆଡ଼େ କହେବୁ ବେଲେ ସିନା ହେବା। ହେଲା ଗୋ, ହେନ୍ତା ଭୁଲ କେନ୍ତା ଏନ୍ତା ହଉଛେ ବୋଲଛେ। କେନ୍ତା ହଉଛେ? ସଜନୀ ରେ, ଦୁତିକା ଗୋ। କାଁ ବୋଇଲ? ଇ ଯେନ୍ତା ହଉଛେ ଯେ କି ନି? ହଁ। ତତେ ହରାବାର ପ୍ଲାନ୍ କଲାନ। ମତେ? ହଏ। ହରାବା? ନାଇଁ ଗୋ, ତତେ ଆର୍ ନି ପାଏନ ଆର୍ ଦିନୁ ଦିନ କେ ବୋଲୁଛେ। ଆର୍ ପାଏବା? ଦେଖୁଥା, କେନ୍ତା ହେବା ଯେ। ତୁଇ ସାମନାରେ ଅଛୁ ଆର୍ ହେ ଆଡ଼େ, ହେ ଗଛ୍ କେ, ହେ ଖୁଟ୍ କେ, କାଠି କେ, ପତର କେ। ଇ ଲୋକ କେନ୍ତା ହେଇଗଲାନ କେ ବୋଲୁଛେ? ହେ କହି ନି ଜାନବାର, ନା ହେଲେ ତୁଇ କେତେବେଲୁ ହଁ କରତୁ ନ। କାଁ ହେଲା? ତୋତେ ଲାଜ ନି ରେ। ସଜନୀ ରେ, ଦୁତିକା ଗୋ। ବୋଲେ ହେଟା ଦୁତି। ଏ ବା, ହେସି। ହେଟା ଦୁତି। ହଏ ଗୋ। ଇ ଲୋକ ଯେ ତୁ ତମେ ଯେନ୍ ଜାଗାରେ ଥିଲ, ସେନକି ମୁଇଁ ଯାଇଥିଲି। ମୁଇଁ ଅଲଗା ନିକେ ନାଇଁ ଯିବା। ତ ତମେ ଜାଗାରେ ସେ ଅଛନ୍, ସେମାନର ଜାଗାରେ ତମେ ଅଛ, ମୁଇଁ କେନ୍ତା କରମି? ବୋଲେ ମୋର୍ ଶାଢ଼ୀ ପିନ୍ଧ ଧର୍ ଏନ୍ତା ହେଲେ। ତୁଇ ତୁଇ। ମୁଇଁ ବି ତୋର ଏଡ଼କି ଲମ୍ହାଟା ପିନ୍ଧିଛେଁ ଯେ। ହଁ। ଖାଲି ଏନ୍ତା କୁଚେ ଟିକେ ଇଆଡ଼େ ପକାବାର ଅଛି। ସତେ କେଁ? ତାକେ ଲାଜ ନାଇଁ ଲାଗବା? ହେନ୍ତା ନି କହ। ହଏ ବୋ। ଦୁତି ଖିଜବେ, ହେନ୍ତା ନି କହ। ଦୁତି ଖୁଜୁରିଟା ମୋଟା। ହଏ ଗା ବୁଆ। ତୁଇ ତ ହେନ୍ତା କରୁଛୁ ଗା ବୁଆ, କେନ୍ତା ଜାନିଛୁ ବେ? ଦୁତି ଯେନେ ଥିଲେ ଗଲା ମୁଡ଼ ତୁଇ ସେନେ ଠିଆ। ଆର୍ ମତେ ଦେଖୁଛୁ ଭେକ୍ ଭେକ୍। ଆର୍ ଦୁତିକେ ପଠେଇ ଦେଇଛୁ ତୋର ଜାଗା, କିନା ଭଲ୍ କାମ ତୁଇ ହେଲେ କରିଛୁ କେଁ? ଆମେ ଜାଗା ଚେଞ୍ଜ କରସୁଁ ଘା ଘା ନା। ଆଚ୍ଛା। ସଜନୀ ରେ, ଦୁତି କାକା, ସଜନୀ ରେ, ମତେ ଆଣି ଦେ ରାଧା ଚନ୍ଦ୍ର ମା। ସଜନୀ। ହେଲା, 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 ହେଲା। ନାଇଁ, ହେଲା ବୁଆ। ଆରେ ଭୁଲ ନାଇଁ କର। ହେଲା। ସଜନୀ ରେ, ଦୁତି କାକା ମତେ ଆଣି ଦେ। ହଏ ଗା ବୁଆ। ତୁଇ କାହିଁ ଯାଉଛୁ ଏନକେ କହ ତ। ହଏ ଗୋ। ମୁଇଁ ହେଲେ କାଁ କରମି କହ? ତମର ଆଘେ ଦଉଛ ତ ମୁଇଁ ଯେନ୍ ଆଡ଼େ କରେ ସାର୍ ଯାଇ ଠିଆ। ଇ ପିଲା ଗଲେ ହେନ୍ତାଟା। ତୁଇ କାଁ ହେଲା ଯେ ମୋର ପଛାଡ଼େ ଥିସୁ ନା? ମୁଇଁ ହେଲା ମୋର ବୁଢ଼ା ଭେଲା ସଜେ ରହୁଛି। ତୁଇ ବି ଏନ୍ତା ହଉଛୁ। ଆହା। ସଜନୀ ରେ, ଦୁତି କାକା ମତେ ଆଣି ଦେ ରାଧା ଚନ୍ଦ୍ର ମା। ଦୁତି କାକା, ସଜନୀ ରେ, ଆଣି ଦେ ରାଧା ଚନ୍ଦ୍ର ମା। କାହିଁ ଥିଲ ରେ? ଆଗୋ ଯମୁନାରେ ଆଜି ଯାହା ଦେଖିଛୁଁ ଯେ ଦୁଇ ଭାଇ ଦେଖି ଦେଇଛୁ। ସତେ? ଆଗୋ ଯମୁନାରେ ଆଜି ଯାହା ଦେଖିଛୁଁ ଯେ, କହେଲେ ନାଇଁ ସରେ ତାର ଗୁଣ ସୀମା ଗୋ। ସଜନୀ ଗୋ, ଏ ଦୁତିକା ଗୋ, ମୋର୍ ଧନ ରେ, ମୋର୍ ଭୁଲେଇ ରେ, ମୋର୍ ପୁଟକି ଗୋ। କୁକୁର ଖାଇ। ଭଲେ ଥାର୍ ଭସ୍ମ ହେଇଯା ଗାଡ଼ ସ୍ୱା। ଆର୍ ଫଟୋ ହି ମୋର୍। ଆଗୋ ଯମୁନା କୂଳରେ ଯାହା ଦେଖିଛେ ଯେ, ଯମୁନା କୂଳରେ ଯାହା ଦେଖିଛେ ଯେ, ଆର୍ କହେଲେ ନା ସରେ ତାର ଗୁଣ ସୀମା ଗୋ। ସଜନୀ ରେ, ଦୁତିକା ଗୋ, ସଜନୀ ରେ, ମତେ ଆଣି ଦେ ରାଧା ଚନ୍ଦ୍ରମା। ମୋର୍ ରାନୀ, ମୋର୍ ଗେହ୍ଲୀ, ମୋର୍ ସୁନା ପରି। ଆଗୋ ମୋର୍ କଥା ମାନ। ନାଇଁ ବୋଇଲି ଯେ। ମୋର୍ ଧନ ପରି। ନାଇଁ। ଆଗୋ ସାଜିବ ମୁହିଁ ପରମା। ଅଛୁ ଆମେ ଭିନ୍ନ ଭିନ୍ନ ଗୋ ଦୁତି, ଅଛୁ ଆମେ ଭିନ୍ନ ଭିନ୍ନ। ସନି ଗୋ। ଆଗୋ ସାଜିବ ମୁହିଁ ପରମା। ଅଛୁ ଆମେ ଭିନ୍ନ ଭିନ୍ନ ଗୋ ଦୁତି, ଅଛୁ ଆମେ ଭିନ୍ନ ଭିନ୍ନ। ଜୀବ ପରମକୁ ମିଶି ଗୁଟେ ଆତ୍ମା, ଜୀବ ପରମକୁ ମିଶି ଗୁଟେ ଆତ୍ମା। ଦୁତିକା ଗୋ ସଜନୀ ରେ, ଦୁତିକା ଗୋ ମତେ ଆଣି ଦେ ରାଧା ଚନ୍ଦ୍ରମା। ସଜନୀ। ଯ ମୋର୍ ସୁନା ପରି। ମୁଇଁ ତୁମର କଥା ତ ମୂଲେ ମୂଲେ ବୁଝି ନାଇଁ ପାରୁଛେଁ ମା। ଆଚ୍ଛା, ମୋର୍ କଥା ଟିକେ ବୁଝି ନାଇଁ ପାରୁଛ? ମୁଇଁ ମୂଲେ ନାଇଁ ବୁଝି ପାରୁଛେଁ, କାଣା କହୁଛ? କାଣା ହେଇଛେ ଜାଣିଛ? କାଣା ହେଇଛେ? ଆଗୋ ଯୁଗେ ଯୁଗେ ଆମର ବନ୍ଧନ ଅଛେ ବୋଲେ ମୁଇଁ ତମକେ କହୁଛେ। କାଁ ହେଲା? ହଁ, ତମେ ଯେନ୍ଟା ଶୁଣୁଛ ସେଟା ଏକ ସଜନୀ। ମା, ମତେ ପୁରା ଖୁଲା ଖୁଲି କରି କହ। କାଣା କହୁଛେ ଯେ। ଆଚ୍ଛା, କାଣା ହେଇଛେ ଜାଣିଛ? କାଣା ହେଇଛେ? ଆଗୋ ଯୁଗେ ଯୁଗେ ବନ୍ଧା ଗୋ, ଯୁଗେ ଯୁଗେ ବନ୍ଧା ଗୋ, ଯୁଗେ ଯୁଗେ ବନ୍ଧା। ଆଚ୍ଛା। ଆରେ ଯୁଗେ ଯୁଗେ ବନ୍ଧା ଯୁଗଳ ଦୁହେଁ। ସଜନୀ ଗୋ। କୃଷ୍ଣ ପ୍ରେମେ ଶ୍ରଦ୍ଧା ନାଇଁ। ସଜନୀ ଗୋ। ଇ କୃଷ୍ଣ ପ୍ରେମେ ଶ୍ରଦ୍ଧା ନାଇଁ। ମାନେଟା କାଣା? ସଜନୀ। ହଁ। ତୁମେ ଯେନ୍ଟା ନାଇଁ ନାଇଁ ବୋଲୁଛ, ହଁ। କାଣା ହେଇଛେ ଜାଣିଛ? କାଣା ହେଇଛେ? ସେ ମୋର୍ ମାଇଙ୍କର ଆମର ସବୁବେଲେ ଯୁଗଲର ବନ୍ଦି ଅଛେ, ଆମର ଯୁଗେ ଯୁଗେ ଭାବ ବନ୍ଧନ ଅଛେ। ସତେ? ହେଥିର୍ ଲାଗି ଟିକେ ସେ ମୋର୍ ମାଇକେ ଆଣିଦେବ ଯ ବୋଲୁଥିଲେ। କାଁ ହେଲା? ହଁ, ଯେନ୍ଟା କହୁଛେ ହେଟା ଏକା। ସେ ରାଧା? ହଁ ସଜନୀ। ଏ ସୁନିଆ ରେ, ଏ କୁଲିଆ, କୁଲିଆ ବୋଲଛେ, ଢୁଲିଆ। ଆ, ଆ, ଇଆଡ଼େ ଆ। ଆ, ଆ, ଆ ଗୋ, ଆ। ଆରେ, କାଁ ହେଲା ଯେ ନାକକେ ସେକରେ କରାଉଥିସୁ? ଶୁଙ୍ଘିଆ ବୋଇଲୁ କାଁ ଯେ? ସୁନିଆ ବୋଇଲି। ଆଁ? କଥାଟେ ସୁନିଆ ବୋଇଲି। ଓ, କଥାଟେ ସୁନିଆ ବୋଇଲୁ। ଏ ଦେଖ ତ, ତୁଇ କାଣା ବୋଲୁଥିଲୁ ଯେ? ମୁଇଁ? ହଁ। ଶୁଙ୍ଘିଆ ବୋଲୁଥିଲୁ କାଁ ବୋଇଲି। ତେ ଲାଜ। ସେ ରାଧାକେ ଦେଖି। ନମସ୍କାର, ମୁଇଁ କେନ୍ ରାଧା ବାଧା ନି ଦେଖି ମା। ତାର୍ ନନ୍ଦକେ ଦେଖିଛୁ? ହଁ, ହଁ। ହଁ, ତୋର୍ ଡିପାଟାର ନାଇଁ ଦେଖବୁ କେଁ? ସେ ଟେପରି କାନି ତ? ହୁଁ। ଯେନ୍ ସିଙ୍ଗନ୍ ଭଟ୍ ଭଟ୍ କରୁଥିସି। ହଏ, ହଏ। ହେଟା ଦେଖିଛେ। ଦେଖିଛୁ? ହଁ। ସେନକେ ଯା, ସେ ରାଧାକେ ଆନି ଦେବୁ ଯା ବୋଲୁଛି। କାଁ ହେଲା ଏ ମା? ଘା କରିଲା କବାଟେ ପୁତା। ରତ, ଇ ଗାଁ ଲୋକକେ ବି ପଚରା। କାଁ ବୋଲି? ଯେ, ହେ ରାଧାକେ ମୋର୍ ଠାନୁ ଅଧିକ ସୁନ୍ଦରୀ ଅଛେ। ଆଗୋ, ଗୁଟେ କଥା କହେମି କେଁ? ଯେ ତୁଇ କାଣା କହେବାର୍ ଲାଗି ଚାହୁଁଛୁ? ନାଇଁ। ଶୁନ୍। ରହ ତ, କାଣା କହେବାର୍ ଲାଗି ଚାହୁଁଛୁ? କାଣା କହେବାର୍ ଲାଗି ଚାହୁଁଛେ ବୋଇଲେ, ମୋର୍ ଆଗକେ ଦେଖବୁ ଯେନ୍ତା, ମୋର୍ ପଛକେ ଦେଖବୁ ସେନ୍ତା, ମୋର୍ ବାହାରି ଦେଖବୁ ଯେନ୍ତା, ଆର୍ ଭିତରି ବି ଦେଖବୁ ସେନ୍ତା। କାଁ ବୋଇଲୁ? ମୋର୍ କାଣା ଅଭାବ ଅଛି? ନାଇଁ, ତୋର୍ କିଛି ତ ଅଭାବ ନାଇଁ ନ ଯେ। ମୁଇଁ ତ ଅଛେ, ସେ ରାଧା ହେଲେ ଯାକ ହଉଛି। ଯେ ହେଲେ କାଁ କରବୁ ରେ ମା? କାଁ ହେଲା? ଯାହାର ମନ ଯେନକେ ରସେ, ତାହାକେ ସେନେ ମଲି ଫୁଲ ଫୁଲ ବାସେ। ସେଟା ବି ଗୁଟେ କଥା। ସତ୍ କଥା କହେବା। ଆର୍ ଗୁଟେ କଥା କାଣା ହେଲା ଜାନଛୁ ମା? କାଣା? ତୁଇ ତ ସେ କେନ୍ଦୁ ଖୁର୍ଲି ଲେଖେନ୍ ଦିଶୁଛୁ ଗୋ। 1.5 ଫୁଟିଆ ଲେଖେନ୍, 1.5 ଫୁଟ। ଯେନ୍ ଚିରବାର୍ ଲାଗି ବଡ଼ ଗଛ ନି କାଟି ଦିସନ୍ 1.5 1.5 ଫୁଟ କରି। ହଁ। ହେଡ଼କି ଶହେ କାତେ ଦିଶୁଛୁ। ଓଇରେ, ଆଜିକେ ନି ହେଲେ ଗଲେ ବି 47 ବରଷ ହେଲାନ। କେତେ? 47 ବରଷ। ହେଲେ ବି ତ 15 ବର୍ଷିଆ ଲେଖେନ୍ ଦିଶୁଛୁ ଗୋ। ହଏ, ଆର୍ କେନ୍ତା ସେ ହେନ୍ତା ବୋଲସି? ନାଇଁ, ନାଇଁ, ଭଲ୍ ଅଛୁ, ଉତା। ହଏ ଗୋ, ଯେବେ ଦେଖବୁ ବୋଲେ ଏନ୍ତା ଦିଶୁଥିବେ। ଆର୍ ହେଇ ରାଧା, ଗୁଟେ କଥା କହେମି ବୋଲେ ତୁଇ ନି କହନି। କାଁ କଥା? ଖସୁଏନ୍ଟା ଗୋ। ସେ ରାଧା। ସତେ ଗୋ ମାମୁ ଗୋ, ତୋର ଆଁଖ୍ ଫୁଟି ଯାଏ ଗୋ ମାମୁ। ମା, ହଁ ବୋଲ ତ। ସତେ ଗୋ। ଆଗୋ। ସେଟାକେ ଦେଖ ତ ପସନ୍ଦ କରୁଛି। ସେଟାକେ କସଭେଟ ଆର୍ ପେଣ୍ଟର ପ୍ଲସ୍ ମଖେଇ ଦେଲା କି ନି? ଛାଡ଼ି ଯିବା। ଆଗୋ। ମୁଇଁ ଅଛି। ଯେ ଗୁଟେ କଥା କହେମି? କାହିଁ କାଚ, କାହିଁ ମଣି, କାହିଁ ଘୁରା ମୁତି ପଇଡ଼ ପାଣି। ମାନେ? କାହିଁ ଟିନ୍ ଟିନ୍ ଆର୍ କାହିଁ ଢିନ୍ ଢିନ୍, ହେଟା ବୁଝ। ବାବୁରେ, ତମେ ଖରାପ ନାଇଁ ଭାବ। ମୋର୍ ମାଇର୍ ତାକର ଯେନ୍ ଗାଧି ଯାସନ୍ ଆରୁ ସେ ଗାଧଲା ଘାଟେ ପଥରେ ଯେନ୍ ନେଇ ରଗଡ଼ି ହେସନ୍। ସେ ରେଡ଼ି ରେସି ଯେନ୍। ହଁ, ସେ ନେଡ଼ି ଯେନ୍ ନେଇ ରେସୁସନ୍, ହେ ପଥରର ସରି ତମେ ନାଇଁ ହୋ। କାଁ ହେଲା? ହେ ପଥରର ସରି ତମେ ନାଇଁ ସେ। ଲାଜ ନାଇଁ ଲାଗବା? କାଁ ହେଲା ଯେ? ମା ବଡ଼ ଭସ୍କି। ଆରେ ମୋର୍ ମାଇର୍ କଥା ତୁଳନା କରୁଛ। ଏ ଖସୁଆନଟା ବୋଲୁଛେ, ତାକର ଘରେ ହେ ମାଖଲା ସାବୁନ ଫିକି ଦେଲାଟା ମାଖୁଛେ। ତୋତେ ଲାଜ ନାଇଁ ଗୋ। ହେତେ କହିଥା। ହଁ। ଆଗୋ ଯୁଗେ ଯୁଗେ ବନ୍ଧା ଗୋ, ଯୁଗେ ଯୁଗେ ବନ୍ଧା ଗୋ, ଯୁଗେ ଯୁଗେ ବନ୍ଧା। ଆରେ ଯୁଗେ ଯୁଗେ ବନ୍ଧା ଯୁଗଳ ଦୁହେଁ। ସଜନୀ ଗୋ। କୃଷ୍ଣ ପ୍ରେମେ ସଦା। ଆଗୋ ଗଛକୁ ଯେପରି ମୋର ପୁଷ୍ପ ସୁନ୍ଦର ଗୋ, ସେପରି ରାଧା ମୋହରେ। ଗଛକୁ ଯେପରି ମୋର ପୁଷ୍ପ ସୁନ୍ଦର ଗୋ, ସେପରି ରାଧା ମୋହରେ। ଗଛକୁ ଯେପରି ମୋର ପତ୍ର ସୁନ୍ଦର ଗୋ, ସେପରି ରାଧା ମୋହରେ। ଫୁଲେ ଫୁଲେ ଗଢ଼ା ଗୋ, ଫୁଲେ ଫୁଲେ ଗଢ଼ା। ଫୁଲେ ଫୁଲେ ଗଢ଼ା ଗୋ, ଫୁଲେ ଫୁଲେ ଗଢ଼ା ଗୋ, ଫୁଲେ ଫୁଲେ ଗଢ଼ା। ସୈନି ଗୋ, ଆଗୋ ଫୁଲେ ଫୁଲେ ଗଢ଼ା ମୋର ରାଧା ମାଏ। ସଜନୀ ଗୋ, କୃଷ୍ଣ ପ୍ରେମେ ଶ୍ରଦ୍ଧା ରାଏ। ସୈନି ଗୋ, ଆର୍ କାଣା ହେଇଛେ ଜାଣିଛ? କାଣା ହେଇଛେ? ଆଗୋ ଜହ୍ନକୁ ଯେପରି ମୋର କଇଁ ସୁନ୍ଦର ଗୋ, ସେପରି ରାଧା ମୋହରେ। ସୈନି ଗୋ, ଜହ୍ନକୁ ଯେପରି ମୋର କଇଁ ସୁନ୍ଦର ଗୋ, ସେପରି ରାଧା ମୋହରେ। ଘନ ପୁଷ୍ପ କେଶୀ ସୁନ୍ଦର ଦିଶଇ ଗୋ, ସୁନ୍ଦର ଦିଶଇ। ଘନ ପୁଷ୍ପ କେଶୀ ମୋର ସୁନ୍ଦର ଦିଶଇ ଗୋ, ସୁନ୍ଦର ଦିଶଇ। ଆର୍ ତାକର ବିନା ଦୂତୀ ମୁଇଁ ନାଇଁ ପାରେ ରହି। ସଜନୀ ଗୋ, କୃଷ୍ଣ ପ୍ରେମ ସଦା ରହେ। ସୟନୀ। ହେଥିର୍ ଲାଗି ମୁଇଁ ରହି ନାଇଁ ପାରବାର୍ ସୟନୀ। ତୁମେ ମୋର୍ ମାଇର୍ ପାସ୍କେ ଯ। ଆର୍ ତମକେ ସେଇ କଳା କାନା ତୁମର ଭଞ୍ଜା ଡାକୁଥିଲେ ବୋଲିକରି କହେବ। ନାଇଁ, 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 ମୁଇଁ ନାଇଁ ଯାଇ ପାରେ। ସୁନା ପରେ। ଏ ଦେଖ। ହଁ, ହଁ, ହଁ। ଏଟା ଗୁଟେ ପ୍ରଶ୍ନଟେ ଆସିଛେ। କାଣା ହେଇଛେ ଗୋ? କାଣା ପ୍ରଶ୍ନ ଆସିଛେ ଜାଣିଛ? କାଣା ହେଇଛେ? ସେ ଆଜ୍ଞା ହାରେ କାଏଁ ବୋଲିକରି କହିଛନ୍? କାଣା କହିଛନ୍? ଆର୍ କାଣା ଲେଖିଛନ୍? ହଁ, ହଁ। ଯେ ଇଟା ତ ହଉଛେ ମଗଶିର ମାସ। ଆଚ୍ଛା। ଲକ୍ଷ୍ମୀ ପୂଜା ଚାଲିଛେ। ହଁ, ହଁ। ତ ଯେତେବେଲେ ଜଗନ୍ନାଥ ଏବଂ ବଳରାମ ଲକ୍ଷ୍ମୀକେ ତାଙ୍କର ଘରୁ ତଡ଼ି ଦେଲେ, ସେତେବେଲେ ଲକ୍ଷ୍ମୀ ଯାଇକରି ତାଙ୍କର ମାତା ପିତାଙ୍କର ଘରେ ତ ନାଇଁ ରହି, କେନ୍ ଜାଗାରେ ରହିଥିଲେ? ଆଚ୍ଛା, ଯେତେବେଲେ ରହିଥିଲେ, ସେ ମନ୍ଦିରଟା ନାଁ କାଣା? ସେଟା ତ କହିଛନ୍ ବାଲିବନ୍ଧା ବୋଲିକରି କହିଲେ, ଠିକ୍ କଥାଟେ। ଯେତେବେଲେ ସେ ମନ୍ଦିର କିଏ ତୁଲିଥିଲା ଆର୍ କେତେ କେତେ ଲମ୍ବା ଚଉଡ଼ା ଥିଲା, କେତେ ଦିନେ ବନେଇଥିଲେ, ଯେତେବେଲେ ସେ ମନ୍ଦିରରୁ ଜଗନ୍ନାଥ ଏବଂ ବଳରାମ ଲକ୍ଷ୍ମୀକେ ଆଣିକରି ଆଇଛନ୍, ତ ସେ ମନ୍ଦିରରେ କିଏ ପୂଜା ପାଉଛି? ଆଚ୍ଛା, ଠିକ୍ ଅଛେ। ମାମୁଁ ଗୋ, ଟିକେ ଆସବ ଇଆଡ଼େ, ଟିକେ ଆସଲେ ସୁନ୍ଦର ଲାଗବା, ଭଲ୍ ଲାଗବା। ସତେ ଗୋ ମାମୁଁ। ହେଁ? ତ ଯେତେବେଲେ ଘରୁ ତଡ଼ି ଦେଇଛନ୍ ଲକ୍ଷ୍ମୀକେ, ତ ଠିକ୍ ଅଛେ, ଧର ତୋର ସାନ୍ଟା। ଏ ତୁମେ ଶୁଣ ଶୁଣ ସୁଜ୍ଞ ଜନ ଦେଇନ ମନ। ଏ ତୁମେ ଶୁଣ ଶୁଣ ସୁଜ୍ଞ ଜନ ଦେଇନ ମନ। ଯାହା ପଚାରିଲ ମତେ ତୁମେ ଶୁଣ ଶୁଣ ସୁଜ୍ଞଜନ ଦେଇନ ମନ। ଏ ତୁମେ ଶୁଣ ଶୁଣ ସୁଜ୍ଞଜନ ଦେଇନ ମନ। ମାମୁଁ ଗୋ। ଓ! ତ କାଣା ହେଇଛେ ଗୋ ପିଲା? କାଣା ହେଇଛେ ଗୋ ଭାଞ୍ଜି? ଆଗୋ ଶ୍ରୀମନ୍ଦିରୁ ବଡ଼ ଦେଉଲ, ଲକ୍ଷ୍ମୀ ଗଲେ ଦେଶ ତର, ଲକ୍ଷ୍ମୀ ଗଲେ ଦେଶ ତର। ମାମୁଁ ଗୋ, ତ କାଣା ହେଇଛେ ଗୋ ପିଲା? କାଣା ହେଇଛେ? କେତେ କୋଶ ଥିଲା ସେ ବାଲିବନ୍ଧ ଜାଣିଛ? କେତେ କୋଶ? ହେ? ହଁ। ତ କାଣା ହେଇଛେ ଗୋ ମାମୁଁ? ହଁ। ଆଗୋ 12 ଯେ କୋଶ, 12 ଯେ କୋଶ, 12 ଯେ କୋଶ, 12 ଯେ କୋଶ। ଆର୍ ବାଲିବନ୍ଧା ଗ୍ରାମ ଗୋଟଇ ଜାଣ। ହେ ତୁମେ ଶୁଣ ଶୁଣ ସୁଜ୍ଞଜନ ଦେଇନ ମନ। ହେ ତୁମେ ଶୁଣ ସୁଜ୍ଞଜନ ଦେଇନ ମନ। ମାମୁଁ ଗୋ, ଯେତେବେଲେ 12 ଯୋଜନଟା ଥିଲା ସେ ଜାଗାରେ, ହଁ, ତ କାଣା ହେଇଛେ? କାଣା ହେଇଛେ? ଲକ୍ଷ୍ମୀ ବୋଇଲେ, ହଁ, ଯଦି ମୋର୍ ମା ବୁଆ ଘରକେ ଯିମି ବୋଇଲେ, ଜଗନ୍ନାଥ ଆର୍ ବଲରାମ କାଣା କରବେ? ଜଗନ୍ନାଥକେ ବୋଲବେ ବଲରାମ ଯେ, ଯା, ତୋର୍ ଶାଶ ଶଶୁରକେ ମୁଡ଼ିଆ ମାରବୁ, ବରୁଣ ରଜାକେ ମୁଡ଼ିଆ ମାରବୁ। ଆର୍ କହେବୁ ଯେ ମୋର୍ ଭୁଲ ହେଇଗଲା। ହଁ। ଆର୍ ଚାଲ ଯିମା ବୋଲବୁ ଆର୍ କହେବୁ। ହଏ। ବୋଇଲେ ମୋର୍ ବାପା ଛାଡ଼ି ଦେବେ। ଛାଡ଼ି ଦେବେ। ବରୁଣ ରଜା ଛାଡ଼ି ଦେବେ। ମୋର୍ ମାତା ପିତା ଘରକେ ବି ନାଇଁ ଯାଏ। ନାଇଁ ଯାଏ ବୋଇଲା। ତ କାଣା କଲେ? ବାଲିବନ୍ଧ ଠାନେ ସେ କାଣା କରିଛନ୍? ଗୁଟେ ଗୃହ ନିର୍ମାଣ କଲେ। କିଏ ନିର୍ମାଣ କରିଥିଲେ? ବିଶ୍ୱକର୍ମା। ବିଶ୍ୱକର୍ମାକୁ ଡାକିଣ ଘର ଗୁଟେ ଯେ ତୋଲିଣ, ଘର ଗୁଟେ ଯେ ତୋଲିଣ। ବିଶ୍ୱକର୍ମାକୁ ଡାକିଣ ଘର ଖଣ୍ଡେ ଯେ ତୋଲିଣ, ଘର ଖଣ୍ଡେ ଯେ ତୋଲିଣ। ଆରେ ବାର ଠାରେ ବାର ତିଆରିଲେ, ତିଆରିଲେ ଗୋ, ତିଆରି ଯେ ଦେଲେ। ମାମୁଁ ଗୋ, ଯେତେବେଲେ ଲକ୍ଷ୍ମୀ ବିଶ୍ୱକର୍ମାକେ ସ୍ମରଣା କଲେ, ଆର୍ ଆଡ଼େ ବାର ଠାଡ଼େ ବାର କରି କରି ମତେ ଘରଟେ ତିଆରି ଦିଅ ବୋଲେ। ତ କାଣା କରିଛନ୍? ସେ ସଙ୍ଗେ ସଙ୍ଗେ ଯେତେବେଲେ ମନ୍ଦିରଟେ ତିଆରି କରିଛନ୍, ତାର ନାଁ ହଉଛେ ବଡ଼ ଦେଉଲ। ବେଶ, ବେଶ। ତ ସେଠାରେ କାଣା ହେଇଛେ? 12 ବର୍ଷ ଯାକ ଥିଲେ। ଇଥିର କଥାଟେ ପିଲାକେ ପଚରେ ଦେଖମା ଫେର୍। ତ ଇ ସମୟରେ କାଣା ହେଇଛେ? ଲକ୍ଷ୍ମୀଙ୍କର ଠାନକେ ଯାଇକରି ଅନ୍ନ ଭୋଜନ କରି କରି ଲକ୍ଷ୍ମୀକେ ଯେତେବେଲେ ଆଣିକରି ଆସଲେ, ତ ସେ ବଡ଼ ଦେଉଲେ କିଏ ପୂଜା ପାଉଛି? ହଁ, ହଁ। ସେ ଆଜ୍ଞାଙ୍କର ପ୍ରଶ୍ନ। ତାର ମାନେ ଲକ୍ଷ୍ମୀ ଯେନ୍ ସେ ବାଲିବନ୍ଧା ଠାନେ ଗୁଟେ ଘର କରିଥିଲେ। ହଁ। ଯେତେବେଲେ ଜଗନ୍ନାଥ ବଲରାମ ଯାଇକରି ତାହାକୁ ଲକ୍ଷ୍ମୀକେ ଧରି ଆନଲେ, ଧରିକରି ଆସଲେ, ସେ ମନ୍ଦିରରେ କିଏ ଅଛେ ବର୍ତ୍ତମାନ, କିଏ ପୂଜା ପାଉଛି? ପୂଜା ପାଉଛି। ହେଁ। ରାଇଟ। ମାମୁଁ ଗୋ, ଲକ୍ଷ୍ମୀଙ୍କର ଭାଇ ହେଲେ କିଏ ଜାଣିଛୁ? ଲକ୍ଷ୍ମୀଙ୍କର ଭାଇ ହେଲେ ଜଳନ୍ଧର। ଆର୍ କିଏ? ଆର୍ କିଏ ମୁଇଁ ନାଇଁ ଜାନି। ସତେ କି? ଆର୍ ଗୁଟେ ଚନ୍ଦ୍ର। ଆଉ ଗୁଟେ କିଏ? ହେନ୍ତା ସବୁ ଯାକର ମୁଇଁ କହିଦେମି। ନାଇଁ କହିବୁ? ନାଇଁ କହୁ? ଆର୍ ଗୁଟେ ଅଛେ। କିଏ ଅଛେ? ଆଗୋ କୁବେରକୁ ଯେ ରଖିଲେ, ଧନ ସମ୍ପତ୍ତି ଯେ ଦେଲେ ଗୋ, ଧନ ସମ୍ପତ୍ତି ଯେ ଦେଲେ। ହେଥିର୍ ଲାଗି ବୋଲି କରି କୁବେର ମହାରାଜ ଯେନ୍ ଜାଗାରେ ଥିବା, ଲକ୍ଷ୍ମୀ ସେ ଜାଗାରେ ବିରାଜମାନ କରିଥିସନ୍। ହେଁ? ଲକ୍ଷ୍ମୀ ଯାହା, କୁବେର ବି ତାହା। ଆଚ୍ଛା, ଆର୍ ଗୁଟେ କଥା, ସମୟ ହେଲେ ତ କହେମା ଯେ, କୁବେରକେ କାଏଁ ହେଲା ଯେ ତଲେ ଆସନ ନି ଦିଆଗଲା, ଉପରେ ଆସନ ଦିଆଗଲା? ବେଶ, ବେଶ। ହଁ, ହଁ। ଆଚ୍ଛା, ଆଚ୍ଛା। क्या बात, क्या बात। ତ ସେଥିଲାଗି କାଣା ହେଇଛେ ଗୋ ମାମୁଁ? ଆଗୋ କୁବେରକୁ ଯେ ରଖିଣ, ଲକ୍ଷ୍ମୀ ଚଲିଲେ ସଦନ ଗୋ, ଲକ୍ଷ୍ମୀ ଗଲେ ନିଜ ସଦନ। କୁବେର ଯେ ସେହି ବଡ଼ ଦେଉଲରେ, ବଡ଼ ଦେଉଲରେ, ମା ବଡ଼ ଦେଉଲରେ। ଆର୍ ପୂଜା ପାଉଅଛି ଶୁଣିକି ଜାଣ ବ୍ରଜମୋହନ। ହେ ତୁମେ ଶୁଣ ସୁଜ୍ଞ, ସୁଜ୍ଞ ଜନ ଦେଇନ ମନ। ମାମୁଁ ଗୋ, ସେ ବଡ଼ ଦେଉଲରେ କୁବେର ସେ ଜାଗାରେ ପୂଜା ପାଉଛି। ମାମୁଁ ଗୋ, ଏ ଯଦି ଅବିଶ୍ୱାସ ହେଲା, ଲକ୍ଷ୍ମୀ ପୁରାଣରେ ଭଲା ଗୋ, ବିଷ୍ଣୁ ପୁରାଣରେ ଭଲା। ଯଦି ଅବିଶ୍ୱାସ ହେଲା, ଲକ୍ଷ୍ମୀ ପୁରାଣରେ ଭଲା ଗୋ, ବିଷ୍ଣୁ ପୁରାଣରେ ଭଲା। କହି ସୁରେଶ ନ ଧରିବ ଦୋଷ, ନ ଧରିବ ଦୋଷ, ନ ଧରିବ ଦୋଷ। ଆର୍ ଗୁରୁ ପାଦରେ ପଶେ ଶରଣ ସୁଜ୍ଞ ଜନ। ହେ ତୁମେ ଶୁଣ, ଶୁଣ, ସୁଜ୍ଞ ଜନ ଦେଇନ ମନ। ହେଲା କି ନାଇଁ ଆଜ୍ଞା? ଆଚ୍ଛା। ହେ ଗୋ ବାବୁ, ଉଆ, ଉଆ। ତୁମେ ଯେନ୍ କଥା କହୁଛ ଯେ, ହଁ, ସଜନୀ। ଏଟା ଗୁଟେ ସମ୍ଭବ କଥା କେଁ? ସଜନୀ। ହଁ। ତୁମର କା